ନମସ୍କାର। ନିରଞ୍ଜନ ଯାଦୁଗର ଅଫିସିଆଲ ଆପଣମାନଙ୍କୁ ସ୍ୱାଗତ। ଇଟା ରସି ଯୁଡ଼େ ଇହେ, ରସି ଯୁଡ଼େର ମେହେନ୍ଦି କର୍ମା ବର୍ତ୍ତମାନ। ମେହେନ୍ଦି କର୍ମା। ଇ ରସିରେ ନେଇକରି ମତେ ତଣ୍ଟିରେ ଇହାଦିନ ବାନ୍ଧବେ, ହାତେ ବି ବାନ୍ଧବେ। ତ ସେଟା ହାତ ସଫେଇ, ତ ମୋର୍ ହାତ ସଫେଇରେ ସେଟା ଗୁଏଟ୍ ମାରଲେ ବି ଖୁଲିଯିବା। ମୋର୍ ଯାଦୁ ଦେଖେଇଦେବି ଇହାଦିନ। ଇଟା ଗୁଟେ ଅଛେ, ଯୁଡ଼େ ଅଛେ କି ଚାରଟା ଅଛେ ଦେଖୁନ୍। ଦେଖୁନ୍ ଇଟା, ଭଲସେ ଦେଖୁନ୍। ଭଲସେ ଟିକେ ଦେଖୁନ୍। ଦେଖୁନ୍ ଇଟା। ଗୁଟେ ଗୁଟେ ଯୁଡ଼େ ଅଛେ କି ଚାରଟା ଅଛେ? ନାଇଁ, ନାଇଁ, ଦୁଇଟା ଅଛେ ଆଜ୍ଞା ହୋ। ଇଟା ଦୁଇଟା ରସି ଅଛେ। ହଁ, ହଁ। ଗୁଟେ ଧରିଛେ, ଆଉ ତାପରେ ଗୁଟେ ଧରିଛନ୍ ହୋ। ହଁ, ହଁ। ଆଜ୍ଞା ମିଛ କହେ ନା। ବେଶ, ବେଶ, ହେଲା ଯେ। ତ ଦେଖମା ଆମେ ତାଙ୍କ ଯାଦୁଗର କମାଲ। ଏନ୍ତା ରସିର ଅନେକ ମ୍ୟାଜିକ୍ ଅଛେ ବି, ଆପଣମାନେ ଦେଖିପାରବେ। ତ ଦେଖ ହୋ, ଆମକେ ଦେଖ। ଇହାଦିନ ବର୍ତ୍ତମାନ ଦେଖାମି, ଯୁଡ଼େ ରସିର ମ୍ୟାଜିକ୍ ଇହାଦିନ ବର୍ତ୍ତମାନ ଦେଖାମି। ଦେଖ। ଗିଲି ଗିଲି ଛୁ। ତ ବାନ୍ଧୁଛନ୍ ଯାଦୁଗର, ଆପଣମାନେ ଦେଖିପାରୁଥିବେ। ଦେଖ, ଗୁଟେ ମାରଲି। ଗୁଟେ ମାରଲେ। ହାତକେ ବି ବାନ୍ଧି ଦିଅ। ହାତକେ ବି ବାନ୍ଧି ଦେମା ଯାଦୁଗରଙ୍କର। ଏଇ ଯୁଡ଼ିକେ ବାନ୍ଧି ଦେଲା ହେବା। ଏଇ ଯୁଡ଼ିକେ ବାନ୍ଧ। कैमरामैन, फोकस कीजिए। ଗୁଟେ ଡବଲ ଧରେ ଦିଅ, ତାହାକୁ ଧର ଏଟା, ଧର। ବର୍ତ୍ତମାନ ବାନ୍ଧିଲେ। ବାନ୍ଧିକି ଆମେ ଦେଖିପାରୁଥିବେ, ଏଇନା ଗୋଟେ ଗଏଁଟ କରାହେଇଛି, ଏଇନା ଗୋଟେ ଗଏଁଟ। ଗିଲି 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 ଛୁ। ଚର୍ ଭୁସ୍। ଭିଜୁନ୍। ଗିଲି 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 ଛୁ, ଚର୍ ଭୁସ୍। ଦେଖୁନ୍, ଦେଖୁନ୍। ରସିଟା ଖୁଲି ଯାଇଛେ। ରସିଟା ଖୁଲି ଯାଇଛେ ଏଇଟା। ବର୍ତ୍ତମାନ ଦେଖିପାରୁଥିବେ ଏଇଟା ରସି। ରସି। କଣା ନେ ରେ। ମତେ ରଙ୍ଗା ଲାଗୁଛେ। ଲାଗୁଛେ। ନାଇଁ, ନାଇଁ, ଧମନା ହେ। ଦେଖୁନ୍। ଦେଖିପାରୁଥିବେ ଆପଣମାନେ। ଗଏଁଟଟା ମରା ହେଇଥିଲା, ବର୍ତ୍ତମାନ ହାତ ସଫେଇ ଲାଗି ଇହାଦିନୁ ଖୁଲି ଯାଇଛେ। ତ ସାଧା ଲୋକକେ ଗଏଁଟ ମାରଲେ ଇହାଦିନୁ ତଣ୍ଟି ଚିପି ହେଇଯିବା। ତ ମେଜିକ୍ ବାଲାକେ ଗଏଁଟ ମାରଲେ ତଣ୍ଟିରେ ବାନ୍ଧି ଦେଲେ ବି ତାର ଯାଦୁ ଜିନିଷ, ଆମେ ଯାଦୁଗର ଆଜ୍ଞା ମାନେ, ତାର ଦ୍ୱାରା ସବୁ କାମ ହଉଛେ। ହଁ, ଯାଦୁ ଦ୍ୱାରା ସେଟା ଗଏଁଟ ଖୁଲି ଯାଇଛେ। ନମସ୍କାର। ଜୟ ହିନ୍ଦ। ଜୟ ହିନ୍ଦ। ଜୟ ମା ସମଲେଇ, ଜୟ ମା ଦୁର୍ଗା। ଜୟ ମା ଦୁର୍ଗା।